ରେ ବେଡ଼ା ଭକୁଆ, ଦେଖ କେନ୍ତା ଜାଗାକେ ଆଇଛୁ ଯେ ଦେଖ। ନାଇଁ ଯା ବୋଲୁଥିଲି ଯେ, ଦେଖଲୁ, ଆଇଛୁ ବୋଲିକି ତୁ ଶାଗ୍ ଦୁଇଟା ପଇଲୁ, ଦେଖ, ବାଛି ବାଛି ତୁଲୁଛି ରେ, ଏ ବୁଆ, ଦେଖ। ହୀରାକୁଦ ଡ୍ୟାମ୍ ନେ ବାହାରଲା ଭଳିଆ ବାହାରିଛେ ରେ, ସୁନସୁନିଆ ଡାଲ, କାଁ ସୁନ୍ଦର ଦିଶୁଛେ। ବେଡ଼ା ଲାଜୁଛେ, ଶାଗ୍ ନି ତୁଲୁ। ତୁଲ, ଗାଁର ଗଁଟିଆ ଘରଟା ପରେ ବନ୍ ବାଦି ଶାଗର ଇଟା କେଡ଼େ ବଡ଼ ଚହଲା, ସୁନସୁନିଆ ଡାଲ ଲତିଛେ। ତୁଲ, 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 ତୁଲ। ନାଇଁ ଯା ବୋଲୁଥିଲି। ଆଇଲୁ, ପାଇଲୁ, ତୁଲ, ତୁଲ, ତୁଲ। ତ ଗାଇସ୍, ତମର ଆଡ଼େ କାଁଟା ବୋଲସନ୍ ଶାଗର ନାଁ ଟିକେ କହି ଦେଖନ୍ କମେଣ୍ଟ କରି ଜଣାବେ। ଆମର ଆଡ଼େ ତ ସୁନସୁନିଆ ଡାଲ ବୋଲି କହିସୁଁ ଆମେ। ତମର ଆଡ଼େ ଖାଲି ଟିକେ ଜଣାବେ ଆଉ ଦେଖନ୍ କେନ୍ତା ତିଆର ହେଇଛେ, ତମର ଆଡ଼େ କେନ୍ତା ହେଇଛେ ଯେ ଟିକେ କମେଣ୍ଟ ବକ୍ସରେ ବି ଟିକେ ବହୁତ ବଢ଼ିଆ କରି ଜଣାବ। ଆଜିର ଭିଡ଼ିଓ ଏତ୍କି ଥିଲା, ଆର ଭିଡ଼ିଓରେ ନେକ୍ସଟ।